ହ୍ୟାଲୋ, ହାଏ, ନମସ୍କାର। ତ କେନ୍ତା ଅଛ ସବୁ? ଭଗବାନ କରନ୍ ସବୁ ଲୋକ୍ ଖୁସିନେ ଥିଅନ୍ ଆଉ ଭଲରେ ଥିଅନ୍ ନିଜର ନିଜର ଘରେ। ତ ଚାଲନ୍ ଶୁରୁ କର୍ମା ଆଜିର୍ ବ୍ଲଗ୍। ତ ବ୍ଲଗ୍ ଶୁରୁ କରବା ଆଗରୁ ଯେନ୍ ମାନେ ନୂଆ ଅଛ ଆମର ଇ ଚ୍ୟାନେଲ୍ ନେ, ସେମାନେ ନାଇକେ ଆମର ଇ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ ଆଉ ଭିଡ଼ିଓ କେ ଲାଇକ୍ ଗୋଟେ କରବ ଆଉ ସେ ଘଣ୍ଟି ଚିହ୍ନା ବି ଦବେଇ ଦେଇଥିବ, ଯେନ୍ତା ଆମେ ଭିଡ଼ିଓ ଛାଡ଼ମୁ ନାଇକେ ହେନ୍ତା ଆପଣ ମାନଙ୍କର ଲାଗି ପହଞ୍ଚି ଯିବା। ତ ନାଇକେ ଆଜି ଆମେ ଯାଉଛୁ ରାକ୍ଷୀ ଘେନି, ଇମନକେ ଗିଫ୍ଟ ବି ଦିଅ, ରାକ୍ଷୀ ବି ନିଜେ ଘେନି କରିଦିଅ, ତେନେ ଯାଇକରି ମାନେ ରାକ୍ଷୀ ବାନ୍ଧବେ, ନାଇଁ ହେଲେ ନାଇଁ। ତ ତିନିଟା ଲୋକ୍ ଯାଉଛୁ, ଦେଖେଇ ଦଉଛେ ତିନିଟା ଲୋକ୍ କେନ୍ କେନ୍ ଯେ, ଚାଲ ଦେଖଉଛେ। ହଁ। ତ ଆମେ ଏତ୍କି ଲୋକ୍ ଦେଖ ରାକ୍ଷୀ ଘେନି ଯାଉଛୁ। ଇ ଲୋକ୍ ତ ବ୍ଲାକ୍ ଟା ପିନ୍ଧଲା ଲୋକ୍ ତ ଚିହ୍ନିଛ ନା, ଏଇଟା ନାଇକେ ମୋର୍ ଭଏନ ସାବେଶ ବୋଲେ ମୋର୍ ନୁ ସାନ ହୋ। ତ ରାକ୍ଷୀ ବାନ୍ଧବା ବୋଲେ ମୁଇଁ ଘେନି ଦିଲେ ଏକା ରାକ୍ଷୀ ବାନ୍ଧବା, ଆର୍ ଗିଫ୍ଟ ବି ମୁଇଁ ଏକା ଦେବି, ରାକ୍ଷୀ ବି ମୁଇଁ ବାନ୍ଧି ଦେବି ବୋଲେ କେନ୍ତା ହେ ବାବୁ, ମୁଇଁ ତ ବୁଝି ନି ପାରବାର୍ ଏଇଟା। ତିନିଟା ଲୋକ୍ ଯାଉଛୁ ଧରମଗଡ଼କେ ରାକ୍ଷୀ ଘେନି। ତ ଯିମା ଆର୍ ଘେନମା। ଇଟା ତେଲ୍ ନଦୀ ଏ, ଯେହେତୁ ନାଇକେ 2-3 ଦିନ ହେଲା ନା ଝରିଆ ଧରିଛେ ବର୍ଷା, ହେଥିର୍ ଲାଗି ପୁରା ଫୁଲେ ଫୁଲ୍ ପାନି ଆସୁଛେ, ଜାନୁଛ କି ନି? ପୁରା ଫୁଲ୍ ପାନି, ବାଦଲ ବି ଢାକି ଦେଇଛେ ଏବେ ବି। ଆମେ ପହଞ୍ଚି ଗଲୁନ ଏଟା ରାକ୍ଷୀ ଦୁକାନକେ, ଧର୍ମଗଡ଼। ଏବେ ରାକ୍ଷୀ ଘେନା ଚାଲବା, ବଛା ହଉଛେ ଏଟା ରାକ୍ଷୀ ମାନେ। ଦେଖ, ଦେଖ, କେନ୍ଟା ନେବ ଯେ। ତମର କାଁଟା ଦୁଇଟା ନେବାଟେ ପରେ, ଆର୍ ବାକିଟା? ଏଟା କେତେ ଲେଖା? 240 ହେଲା। 240 ନାଇଁ ହେବ, ନାଇଁ ହେବ। 200 ନେବୁ ନା? ନାଇଁ ହେ। ରାକ୍ଷୀ ନେ ଲୁକି ହୋ, ତାପରେ 340। 840 ଟଙ୍କା। କେନ୍ତା କରି 340 ହେବା ଏଟା? ଏଟା 340 ହେବା। 20, 20 ବୋଲେ, 20। ଇଏ ତ ଡିସକାଉଣ୍ଟ ଦେବା କଥା, 100 ବେଲେ 100 ନା। 30 ଟଙ୍କା ବିକୁଛି, ଏଟା 20 ନାଇଁ ଖାଇପାରେ। ଏ ପଲା କି ନାଇଁ? ଏଟା କେ? ଏ ପଛଆଡ଼େ ମାରିଦିଅ। ହେଲୋ କର, ସବୁ ହେଲୋ କର। Hello, hello. ତ ଆମେ ନିକେ ରାକ୍ଷୀ ଘେନି କରି ଆଇଲୁ ନା, ଧର୍ମଗଡ଼ ଯାଇଥିନୁ ଆର୍ ପଲେଇ ଆସ୍ଲୁ ଘରକେ। ହଇ, ଯେ ବାଇରି। ଯେ ଏଟା ରାକ୍ଷୀର ଦାମ ଶୁନଲେ ନିକେ ସୁନା ଏନ୍ତି ଅଛେ ରାକ୍ଷୀ, ବେଲେ ଟ୍ରେଣ୍ଡିଂ ନେ ଅଛେ କେନ୍ତା ଏବେ, ହେଥିର୍ ଲାଗି ଖତରନାକ ଦାମ। ଯେନ୍ତା ସୁନା ନିକେ ଏବେ ଯେନ୍ତା 55,000 କି କେତେ ଅଛେ, ରାକ୍ଷୀ ବି ହେନ୍ତା ତାର୍ ଦାମ ଅଛେ। ଘେନିଛୁ କେତେ ନି କେତେ କରି। ଆର୍ କାଣା କରାଯିବା, ମିଠା ମୁଠି ବି ଗୋଟେ ଦୁଇଟା ଘେନିଛୁ। ବେଲେ ଇମାନର୍ ଘରକେ ଯିବାଟା ନାଇଁ ଘେନବାର୍ ତା ହୋ। ଖାଲି କିଣା ହେଇଛେ। ତ ଆଉ କାଣା, ରାକ୍ଷୀର ଦାମ ତ ଆର୍ କହେବି ତାକେ ବେଶୀ ବହୁତ ଅଛେ ବଲନୁ, ବହୁତ ଜବରଦସ୍ତ ହେ। ତ ଆଜି ଲାଗି ଏତ୍କି ଏକା। ଆପଣ ମାନକେ ଯଦି ଇ ଭିଡ଼ିଓ ଟିକେ ଅଧେ ଭଲ୍ ଲାଗିଛେ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଭିଡ଼ିଓକେ ଲାଇକ୍ କରବ। ଆରେ ଆଉ କମେଣ୍ଟ ବି କର। ଆର୍ କମେଣ୍ଟ ବି କରବ ଯେ ବ୍ଲଗ୍ କେନ୍ତା ହେଇଛେ। ଆଉ ଭଲ୍ ଲାଗୁଛେ ବୋଲେ ତମ ସାଙ୍ଗ ମାନକେ ସେୟାର ବି କରବ। ଆଚ୍ଛା। ରାକ୍ଷୀ ବି ଜାନିଛ କି ନି, ରାକ୍ଷୀ ନେ ଏବେ ବେଲେ ଲୁଟଲେ। ତାପରେ ଏବେ ଗିଫ୍ଟ ନେ ଲୁଟବେ, ଫ୍ୟାନ୍ସି ଷ୍ଟୋର୍ ନେ ବି ଲୁଟଲେ ଇମାନେ। ଆର୍ ହେନ୍ତା ଲୁଟି ଲୁଟି ଅଛନ୍ ନା, ଆର୍ କାଁ କର। ଉଧମ ମଚେଇଛନ୍ ପୁରା। ତ ଚାଲ, ନେକ୍ସଟ ଭିଡ଼ିଓ ନେ ଦେଖା ହେମା। ଟାଟା। ଟାଟା।